ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୟ ଜଗନ୍ନାଥ। ଆଜି ଦେଖୁନ୍, ଇଟା ବାରିଆଡ଼େ ମୁଇଁ ଫୁଲ୍ ତୁଲି ଯାଉଛେଁ। ବହୁତ ପ୍ରକାର ଫୁଲ୍ ଫୁଟିଛେ ଆମର୍ ବାରିଆଡ଼େ। ଦେଖୁନ୍, ଥାଇ ମନ୍ଦାର ଫୁଲ୍ ଟିକେ କମ୍ ଫୁଟୁଛେ, ଅନ୍ୟ ଅନ୍ୟ ଫୁଲ୍ ମାନେ ବହୁତ୍ ବାହାରିଛେ। ଦେଖୁନ୍, ଇଟା ସବୁ ଫୁଲ୍ ମୁଇଁ ଯାଇକରି ବାରିଆଡ଼ୁ ତୁଲି ଆନୁଛେଁ। ଗୁଲାପ ଫୁଲ୍, ବ୍ରଜମଲ୍ଲୀ ଫୁଲ୍ ବି ଇଟା ଫୁଟିଛେ। ବହୁତ ପ୍ରକାର ଆମର୍ ବାରିଆଡ଼େ ଫୁଲ୍ ବାହାରୁଛେ। ଖରାର୍ ଲାଗି ଟିକେ ଫୁଲ୍ କମ୍ ଫୁଟୁଛେ। ସବୁ ଫୁଲ୍ ଫୁଲା ତୁଲି ତୁଲା ଆନିକରି ଗଧା ପଧା କରି କରି ଅନ୍ୟ କବାର୍ କାମ୍ ଫେନ୍ କରବାକେ ପଡ଼ବା। ଇଟା ଦେଖୁନ୍, ସବୁ ଫୁଲ୍ ତୁଲୁଛେଁ। ପିଙ୍କ କଲର୍ ମନ୍ଦାର। ଇଟା ଗୁଟେ ପ୍ରକାର ପିଙ୍କ କଲର୍ ମନ୍ଦାର ଫୁଟୁଛେ, ବଡ଼ ବଡ଼ଟା। 10-12 ପ୍ରକାର ମନ୍ଦାର ଫୁଲ୍ ଆମର୍ ବାରିଆଡ଼େ ଅଛି। ବାକି ସବୁ ଇଟା ନି ଫୁଟବାର୍, ଖରାର୍ ଲାଗି କମ୍ କମ୍ ଫୁଟୁଛେ। ଇଟା କନିଅର୍ ଫୁଲ୍ ତୁଲୁଛେଁ। କନିଅର୍ ଫୁଲ୍ ହେଲେ ବହୁତଟେ ଫୁଟିଛେ। ଇନେ କୃଷ୍ଣ କମଲ ଲହ ବି ଅଛେ, ଆଜି ନି ଫୁଟି। ଇଟା ଗୁଟେ ନୂଆ ଡିଜାଇନର ଫୁଲ୍‌ଟି ଫୁଟୁଛେ। ଇଟା ଆମର୍ ବାରିଆଡ଼େ ଦେଖୁନ୍। ଗଛ୍ ଲୁହୁସି ଗଲାନ, ବହୁତ୍ ଲହ ଲାଗିଗଲାନ ଯେ। ବହୁତ୍ ଖରା ବି ହଉଛେ, ବହୁତ୍ ଖରା ଯେନ୍ ହିସାବେ ବଢ଼ଲାନ ଯେ, ଗଛେ ପାଏନ୍ ଡେଲି ଦେଲେ ଯେ ଫୁଲ୍ ମାନେ ଫୁଟୁଛେ। ଦେଖୁନ୍, କେତେରେ ଫୁଲ୍ ବାହାରୁଛେ। ସିଆଡ଼େ ବି ମନ୍ଦାର ଗଛ୍ ମାନେ ବହୁତଟେ ଅଛେ। ଦେଖୁନ୍, ସବୁ ପ୍ରକାର ଫୁଲ୍ ମୁଇଁ ଇଟା ତୁଲି ଆନଲିନ। ସବୁ ବହୁତଟେ ଫୁଲ୍ ବାହାରିଛେ ଆଜି। ହେଲେ ମନ୍ଦାର ଫୁଲ୍ କମ୍ ଫୁଟିଛେ। ସେନ୍ତା ଗଧା ପଧା ସାରିକରି ମହାପ୍ରଭୁ ପୂଜା କର୍ମା। ଦେଖୁନ୍, ଇଟା ମୁଇଁ ଗଧା ପଧା ସାରିକରି ମହାପ୍ରଭୁ ପୂଜା ବି କରିଦେଇ ସାରଲି। ଦେଖୁନ୍, ଇଟା ଆମର୍ ମହାପ୍ରଭୁ ଘର୍। କେନ୍ତା ପୂଜା କରିଛେଁ ଯେ ଦେଖବେ, କମେଣ୍ଟ କରବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ଟେ କରିଦେବେ।